ହେଲା କାଁ ବଲ? ହେଲା କାଁ ଗୋ ମାଉସୀ? କାଣା ହେଲା? ଆଗୋ। କିଛି ନାଇଁ ହେବାର୍ ତାଲି। ଯେନ୍ଟା କହିଥିଲ। ଖାଲି ହେଲା ବୋଲୁଛ। ଫେର୍ ପଚରାମି, କାଣା ହେଇଛେ? ରାଗ ନାଇଁ ହେବ। ହେ ତାର ଆଖି ପକ୍ଷୀ ବାବଦରେ ଫେର୍ ପଚରାମି। ଆଗୋ, ଯାହା ପଚରାବାର ପଚର। ଫେର୍ ପଚରାମି, ହେଲା ବୋଲୁଛ। ହଁ, ଆର୍ ରାଗ ନାଇଁ ହେବ। ନିଶା ରାତି ଆମର ଘରକେ ଆସବାର ହେଲା ବୋଲୁଛ। ଆରେ ମାମୁ ଘରକେ ଆଇଛୁ। କେନ୍ ତୁମର ମାମୁ? ଚନ୍ଦ୍ରସେନା ମାମୁ। ଆମେ ନା ଜାନି କେନ୍ ତୁମର ମାମୁ ଯେ ନିଶା ରାତି ଆମର ଘରକେ କାହିଁ ଆସବେ? ସଖା, ଯେନ୍ଟା ପଚରାବ ସୁତର ଭାବେ ପଚର। ପଚର। ଆମେ ସୁତର ଭାବେ ନାଇଁ ପଚରାଉ। ଆର୍ ରାଗ କାଁ ହେଲା ଯେ ହଉଛେ? ଆମେ ଯେନ୍ଟା ପଚରାଇ ପାରମୁ। ପଚର। ନନିଲା। ହେ ରାଧିକା ମାଲନ୍ତୀ ଶୁଣ, ଶୁଣ ନାରାୟଣ। ଯଦି ପଦ୍ମାବତୀ ପକ୍ଷୀ ଗୋ ରୂପରେ ଜନମ, ପକ୍ଷୀ ଗର୍ଭେ ରହିଥିଲା ମା ଚାରି ଗୋଟି ଡିମ୍ବ। ଆର୍ ଘଣ୍ଟି ଘୁଡ଼ା ଇଣ ତାକୁ ଗୋ ରଖିଲ ଆପଣ। ସେ ଚାରି ଗୋଟି ଡିମ୍ବଙ୍କର ପୂର୍ବ ଜନ୍ମ କହ। ଅଏଁଠୁ ବୁଝେ ମନୁ ଯାଉ ମୋ ସନ୍ଦେହ। ନନିଲା, ସେ ପଦ୍ମାବତୀ ରାଣୀ ପକ୍ଷୀ ରୂପ ଧରିକରି ଜନମ ହେଇଥିଲା। ହଁ, ହଁ। ଯେ ତାର ଗର୍ଭେ ଚାରଟା ଅଣ୍ଡା ଥିଲା। ହଁ ଲୋ। ଯେ ସେ ଅଣ୍ଡାକେ ବାବୁ ଢାପି କରି ରଖିଥିଲେ। ହଁ ଲୋ। ସେ ଅଣ୍ଡା ମାନଙ୍କର ପୂର୍ବ ଜନ୍ମ ବାବୁ କହିଦେବେ। ସେ ଅଣ୍ଡା ମାନେ କିଏ କିଏ ଆନଜେ? ଆଉ ଇଟା କେନ୍ ପୁରାଣ ଥି ଅଛେ? ପଚରି ଆସ ତ। ବାବୁ ଗୋ, ଏ ପିଲା, ପୂର୍ବ ଜନ୍ମଟା ଟିକେ କହିଦିଅ। ଓ, ପୂର୍ବ ଜନ୍ମ। ହଏ, ଆର୍ କେନ୍ ପୁରାଣରେ ଅଛେ ଟିକେ କହିଦିଅ। ତୁଇ ଗାଡ଼ିଟା ଫେଲ୍ ବସି ଦେଲୁ କାଁ ବୋଲଛେଁ ମୁଇଁ। ସଖା। ତୋତେ ସୋନପୁର ବସ୍ ବସ୍ ବୋଲା ବେକେ ତୁଇ ପଦମପୁର ବସ୍ ବସିଛୁ, ଦୋଷ କାହା? ଇଟା ସେ ସପର ରାଧା ନାଇଁ ସେ ଓ। ସପର ରାଧା ତ ଏନ୍ତା ନାଇଁ କହନ୍ ବୋ। ହଏ। ହଏ। ବୋଲେ ଇଟା ଦୁସରା ରାଧା ମାଇ ଘରକେ ପଲେଇ ଆଇଲା କାଁ ବୋଲୁଛେଁ। ଦେଖ ରେ ବୁଆ। ସଖା! ଆରେ ଶୃଗାଳ କାହୁଁରେ କରିବ ଯାଗ, ଛେଳି ଯେ ଅଟଇ ବଳିର ଯୋଗ୍ୟ। ଭଣ୍ଡାରୀ ବୋଲୁଛି ହେବି ବ୍ରାହ୍ମଣ, ମାହାର ବୋଲାଏ ରାଜା। ବାଡ଼ି ବୃତ୍ତି ତୋର ପଡ଼ିଆ ପଡ଼ିବ, କିଏ ବଜାଇବ ବାଜା? ସଖା, ଦେଖ ଯେ କେଡ଼େ ଆଶା ମା ଆସିଥିଲା। ମାମୁଁ ଘର ବୋଲି। ମାମୁଁ ଘର ବୋଲି କରି। ଇହାଦେ ସେ ଅଣ୍ଡାର ପୂର୍ବ ଜନ୍ମ କହ ବୋଲୁଛନ୍। ଶୁଣୁଥ ବଲ। ଶୁଣୁଛେ, କହ। ଛାଡ଼ି ଦେ। ରାଧା ମାଇ ଗୋ ମୋର୍ କୁନ୍ଦର ଦନା। ଜାନି ଜାନି କେତେ ହେସ ଅଜନା ଗୋ। ରାଧା ମାଇ କୁନ୍ଦର ଦନା। ଜାନି ଜାନି କେତେ ହେସ ଅଜନା ଗୋ। ରାଧା ମାଇ କୁନ୍ଦର ଦନା। ଆଗୋ ମାତା ନାମ ଯେ ପଦ୍ମାବତୀ। ସୂତ୍ର ତାଙ୍କର ପିତା ଅଟନ୍ତି ଗୋ, ସୂତ୍ର ତାଙ୍କର ପିତା ଅଟନ୍ତି। ତାଙ୍କର ପୂର୍ବ ଜନ୍ମ ନାମ କହୁଛେଁ ସିନା। ତାଙ୍କର ପୂର୍ବ ଜନ୍ମ ନାମ କହୁଛେଁ ସିନା ଗୋ, ରାଧା ମାଇ କୁନ୍ଦର ଦନା। ଜାନି ଜାନି କେତେ ହେସ ଅଜନା ଗୋ, ରାଧା ମାଇ କୁନ୍ଦର ଦନା। ସେଇ ଚାରିଟା ଅଣ୍ଡାର ତାଙ୍କର ପୂର୍ବ ଜନ୍ମ କହ ବୋଲୁଛନ୍। ଶୁନୁଥ ବ। ଆଗୋ ସାର ସୁର ଯେ ସର ଶିର, ଇମାନେ ତ ଅଟନ୍ତି ଚାରି ସୋଦର। ପିତା ଶାପ୍ୟ ପାଇଁ ଆଗୋ ରାଧା ମାଇ, ପିତା ଶାପ୍ୟ ପାଇଁ ଆଗୋ ରାଧା ମାଇ, ସେ ତ ଅଣ୍ଡା ରୂପେ ସତେ ଜନ୍ମିଲେ ସିନା ଗୋ ରାଧା ମାଇ କୁନ୍ଦର ଦନା। ଜାନି ଜାନି କେତେ ହେସ ଅଜନା ଗୋ ରାଧା ମାଇ କୁନ୍ଦର ଦନା। ଆଗୋ ଯେବେ ତୁମର ନାହିଁ ବିଶ୍ୱାସ, ପଢ଼ ଥରେ ଯାଇ ମହାଭାରତ। ଇଟା ଅଏଁଠୁ କରିଛେ ରଞ୍ଚନା, ଇଟା ଅଏଁଠୁ କରିଛେ ରଞ୍ଚନା। ରାଧା ମାଇ କୁନ୍ଦର ଦନା। ଆଗ ଜାନି ଜାନି କେତେ ହେସ ଅଜନା ଗୋ ରାଧା ମାଇ କୁନ୍ଦର ଦନା। ସଖା, ତାଙ୍କର ପିତା ଶାପ୍ୟରୁ ସେ ଅଣ୍ଡା ମାନେ କିଏ କିଏ ଜାନିଛ? ସାର, ହଁ। ସୁର, ହଁ। ଏବଂ ଶିର, ହଁ। ଏବଂ ସର। ଇମେ ଚାରଟା। ଇ ଚାରଟା ହଉଛେ ତାଙ୍କର ଛୁଆମାନେ। ହଁ, ହଁ। ତାଙ୍କର ବାପାଙ୍କର ଶାପ୍ୟରୁ ସେମାନେ ଅଣ୍ଡା ରୂପ ଧରି ଜନ୍ମ ହେଲେ। ଜନ୍ମ ହେଲେ। ଆଚ୍ଛା, ଆଚ୍ଛା। ଯଦି ଅବିଶ୍ୱାସ କରୁଛ ଗୋ ମାଇ, ସେଇ ମହାଭାରତକେ ଯ ଦେଖବ। ବେଶ, ବେଶ। ଆଏଁ? ହଁ, ହଁ। ଆଉ ସେଇ ଛକର ମାଲ, ସେ ମୋର ଗୁରୁ ଏଠୁନ ନକେ ଟିକେ ପଚରେଇ କରି ଆଇବ। ଯଦି ଭୁଲ ଭାଲ ହଉଛେ ବୋଲେ ଯିବ ପଚରେଇ। ଯଦି ଭୁଲ ଭାଲ ଯଦି ହଉଛେ ବୋଲେ। ହେଲା କା ବଲ? ହେଲା। ହେଲା। କିଛି ନାଇଁ ହେବାର ତାଲି। ଆଜ୍ 10 ବଜବା। ଆଗୋ। ଆଜ୍ ଜୀବନ ପଲେଇ ଯିବା ତୁମର। ଆଗୋ, 10 କାଣା ବୋଲୁଛ? 12 ବଜଲେ ଗଲା ଜଗଲପଟିଆକେ କିଛୁ ଚିନ୍ତା ନାଇଁ ନ। ନନିଲା। ଅଗାଧ ସମୁଦ୍ର ଏ। ହେ ଆଖି ପକ୍ଷୀ ବାବତ୍ରେ ଫେର୍ ପଚରାମି। ଆସୁ, କେତେ ଶିଖିଛ? ବୋଲୁଛ। ଆସୁ। କିଛି ନାଇଁ ହେବାର ତାଲ। ଆସୁ ଗୋ। ଆହେ ମୁରାରୀ, କହ ମତେ ସୁଦୟା କରି। ଆହେ ମୁରାରୀ, କହ ମତେ ସୁଦୟା କରି। ତୁ ଜ୍ଞାନ ଗୁରୁ ଦାତା କହ ପୁରାଣର କଥା, ତୁ ଜ୍ଞାନ ଗୁରୁ ଦାତା କହ ପୁରାଣର କଥା। କର୍ଣ୍ଣେ ଶୁଣି ଜ୍ଞାନ ଜାତ ହେବା ହୃଦେ ମୋରି। ଆହେ ମୁରାରୀ, କହ ମତେ ସୁଦୟା କରି। ଦୟା କରିଲୁ ଚିତ୍ତେ ଅଣ୍ଡା ଢାଙ୍କିଲୁ ସତେ, ଦୟା କରିଲୁ ଚିତ୍ତେ ଅଣ୍ଡା ଢାଙ୍କିଲୁ ସତେ। କେତେ ଦିନେ ଫୁଟିଥିଲା ଅଣ୍ଡା କହ ବିସ୍ତାରେ। ମୁରାରୀ, ଆହେ ମୁରାରୀ, କହ ମତେ ସୁଦୟା କରି। ନନି ଲୋ। ବାବୁ ସେ ଅଣ୍ଡାକେ ଯେନ୍ ଢାପି କରି ରଖିଥିଲେ, ସେ ଅଣ୍ଡା କେତେ ଦିନ ଫୁଟିଥିଲା ଯେ କହିଦେବେ। ହଏ, ହଏ। ଆଗକେ କାଣା ହେଇଛେ ଜାନିଛ? କାଁ ହେଇଛେ? ଆର୍ ଭାବି ଭାବି ତାର୍ ମନ ଦେଖେ ଏଠୁ ହୀନ, ଭାବି ଭାବି ତାର୍ ମନ ଦେଖେ ଏଠୁ ହୀନ। ଦୟା କରି କହିଦେବ ମତେ ହେ ଗିରିଧାରୀ, ଆହେ ମୁରାରୀ, କହ ମତେ ସୁଦୟା କରି। ନନି ଲୋ, ଇଟା କେନ୍ ପୁରାଣ ଥି ଅଛେ? ପତ୍ରେ ଆସ ତ। ବାବୁ ଗୋ, ସେ ଅଣ୍ଡା କେତେ ଦିନ ଫୁଟେଇଥିଲେ? କେନ୍ ପୁରାଣରେ ଅଛେ ଇଟା ବୁଝେଇକିରି କହ ମୋର୍ ବହୁକେ। ସଖା। ଗୁଡ଼େ ହନ୍ଦଲେ ଯେନ୍ ଫାଟିଗଲା ବଲ୍। ଝୁଟେଇ କରି ବୋଲଛୁ, ମାରିଦେଲା ବୋଲଛୁ। ସଖା, ମାଇ ଘରେ ଦାଗ ଆମକୁ କେନ୍ତା ଘାଟୁଛନ୍ ଯେ। ହୋଏ! ହୋଏ! ସଖା, ଶୁଣୁଥ ବଲ୍। ସାର୍! ଯଦି ନାଇଁ ପାଉଛ ଠିକଣା, ଯଦି ନାଇଁ ପାଉଛ ଠିକଣା ଗୋ ମାଇ, ମଲି ଦହନା ଗୋ ମାଇ ମୋର୍, ମଲି ଦହନା। ଯଦି ନାଇଁ ପାଉଛ ଠିକଣା, ଯଦି ନାଇଁ ପାଉଛ ଠିକଣା ଗୋ ମାଇ, ମଲି ଦହନା ମୋର୍ ସୁନା, ମଲି ଦହନା। ସଖା, ଆଗୋ ଛକର ମାଲରେ ଘର, ଅଟେ କିରଟିର କୁମର ଗୋ, ଅଟେ କିରଟିର କୁମର। ଛକର ମାଲରେ ଘର, ଅଟେ କିରଟିର କୁମର ଗୋ, ଅଟେ କିରଟିର କୁମର। ମାନାଟା ସୁଦୟା ସିନା, ମାନାଟା ସୁଦୟା ସିନା ଗୋ ମାଇ, ମଲି ଦହନା ଗୋ ମାଇ ମୁଇଁ କହୁଛେଁ ସିନା। ଆଗୋ ପଚାରିବାର କଥା ଯେତେ କହିଦେମି ଠିକେ ଠିକେ ଗୋ, କହିଦେମି ଠିକେ ଠିକେ। ପଚାରିବାର କଥା ଯେତେ କହିଦେମି ଠିକେ ଠିକେ ଗୋ, କହିଦେମି ଠିକେ ଠିକେ। ମହାଭାରତ ଏ କଥା ସିନା, ମହାଭାରତ ଏ କଥା ସିନା ଗୋ ମାଇ, ମଲି ଦହନା ଗୋ ମାଇ ମୋର୍ କହୁଛେଁ ସିନା। ପ୍ରଥମ ଯୁଦ୍ଧରେ ସତ ଫାଟିଲା ପକ୍ଷୀର ପେଟ ଗୋ, ଫାଟିଲା ପକ୍ଷୀର ପେଟ। ପ୍ରଥମ ଯୁଦ୍ଧରେ ସତ ଫାଟିଲା ପକ୍ଷୀର ପେଟ ଗୋ, ଫାଟିଲା ପକ୍ଷୀର ପେଟ। ଅଣ୍ଡା ଭାବୁଥିଲେ ପେଟେ ସିନା, ଅଣ୍ଡା ଭାବୁଥିଲେ ପେଟେ ସିନା ଗୋ ମାଇ, ମଲି ଦହନା ଗୋ ମାଇ ମୋ, ମଲି ଦହନା। ଆଗ ଭୀଷ୍ମ ଯୁଦ୍ଧ ଦ୍ୱିତୀୟରେ ଅଣ୍ଡା ଫୁଟିଲା ସର୍ପରେ ଗୋ, ଅଣ୍ଡା ଫୁଟିଲା ସର୍ପରେ। ଭୀଷ୍ମ ଯୁଦ୍ଧ ଦ୍ୱିତୀୟରେ ଅଣ୍ଡା ଫୁଟିଲା ସର୍ପରେ ଗୋ, ଅଣ୍ଡା ଫୁଟିଲା ସର୍ପରେ। ଯୁଦ୍ଧ ଦେଖିଲେ ହରଷେ ସିନା, ଯୁଦ୍ଧ ଦେଖିଲେ ହରଷେ ସିନା ଗୋ ମାଇ, ମଲି ଦହନା ଗୋ ମାଇ ମୋ, ମଲି ଦହନା, ମଲି ଦହନା ଗୋ ମାଇ ମୋ, କୁନ୍ଦର ଦନା। ଆଗୋ ସାରଳା ଦାସର ଚିତା ଭୀଷ୍ମ ପର୍ବ ପଢ଼ି ଦେଖ ଗୋ, ଭୀଷ୍ମ ପର୍ବ ପଢ଼ି ଦେଖ। ସାରଳା ଦାସର ଚିତା ଭୀଷ୍ମ ପର୍ବ ପଢ଼ି ଦେଖ ଗୋ, ଭୀଷ୍ମ ପର୍ବ ପଢ଼ି ଦେଖ। ଏ ମୂର୍ଖ ଅଏଁଠୁ ଲେଖିଛେ ସିନା, ମୂର୍ଖ ଅଏଁଠୁ ଲେଖିଛେ ସିନା ଗୋ ମାଇ, ମଲି ଦହନା ଗୋ ମାଇ ମୋର୍ କୁନ୍ଦର ଦନା। ସଖା, ହେଲା କେଁ ବଲ୍? ନନିଲା, ହେଲା ବୋଲୁଛନ୍? ହଏ। ନନିଲା, ଇଟା ତ ବାବୁ କହିଦେଲେ। ହଁ, ହଁ। ହେଲା ବୋଲୁଛନ୍। ଆଗୋ! ନନିଲା। ଯେନ୍ଟା କହିଥିଲ ହେଲା କି ନାଇଁ ହେଲା ଯେ କହ। ଇଟା ହେଇଗଲା, ଫେର୍ ପଚରାମି। ଆଚ୍ଛା, 11 ବଜଲେ ବି ନାଇଁ ଛାଡ଼େ। ଏ ବାବୁ, କଥା ନାଇଁ ମାନ। ଇନୁ ବାଟେ ବାଟେ ଯାବା।